Hello everyone, welcome to my channel Lisa Beauty Corner Sambalpur. ଆଜି ମୁଇଁ ଆପଣମାନକର୍ ଲାଗି ବହଲ୍ କଢ଼ର ରେସିପି ଆନିଛେଁ। ଇତାର୍ ଲାଗି ଆମକୁ କଢ଼େଇରେ ତେଲ୍ ଗରମ୍ କରା ପଡ଼ବା। ତାର୍ ପରେ ରେଡ୍ ଚିଲି ଇନୁ ମୁଇଁ ଦୁଇଟା ନେଇଛେଁ। ସେଟା ଟିକେ ଫୁଟି ସାରଲା ପରେ ଆମକୁ ଇନୁ ଅନିଅନ୍ ଦେବାର୍ ପଡ଼ବା। ଏଥିରେ ଟିକେ ଅନିଅନ୍ ଅଧିକା ଲାଗ୍ବା। ଅନିଅନ୍ଟା ଟିକେ ଫ୍ରାଏ ହେଇ ସାରଲା ପରେ, ପୁରା ରେଡ୍ ହେବାର୍ ତକ୍ ଫ୍ରାଏ ନାଇଁ କରୁଁ, ଟିକେ ଫ୍ରାଏ ହେଇ ସାରଲା ପରେ ସେଥିରେ ଆମେ ଭାଜଲା ବରିର ଚୁରା ଏଡ୍ କର୍ମା। ଟିକେ ମିକ୍ସ କରି ସାରଲା ପରେ ଇନୁ ବହଲ୍ କଢ଼କେ ଭଲ୍ କରି ଧୁଇ କରି ମୁଇଁ ଅଟା ଚାଲିରେ ଛାନି ଦେଇଥିଲି। ଇଟାକେ ଆମକୁ ଭଲ୍ କରି ଧୁଇବାର୍କେ ପଡ଼ବା, ନାହେଁ ତ ତଲେ ଇନ କୁଢ଼ି ରହିଯାଏସି। ତାର୍ ଉପରେ ନୁନ୍ ଦେଇକରି 2 ମିନିଟ୍ ଲାଗି ଘାଣ୍ଟି ଦେବାର୍କେ ହେବା। ଇଟାକେ ବେଶୀ ଟାଇମ୍ ଭଜା ନାଇଁ ଯାଏ, ନାଇଁ ତ ଇଟା ପୁରା ଅଠା ଅଠା ଲାଗ୍ବା। ଇ ବହଲ୍ କଢ଼ଟା ଜଙ୍ଗଲି ଜିନିଷ୍ ଏ। ମୁଇଁ ଇଥର ସମ୍ବଲପୁରରୁ ଆସ୍ଲା ବେଲେ ଇଟାକେ ମୋର୍ ସାଙ୍ଗେ ନେଇକରି ଆସିଥିଲି ଯୋଡ଼ାରେ। ଇଟା ମୁଇଁ ମାର୍କେଟରେ ମିଲବାର୍ ନାଇଁ ଦେଖି। ଆମର୍ ସମ୍ବଲପୁରର ତ ପ୍ରାୟ ସମସ୍ତେ ଇଟା ଖାଇଥିବେ। ମତେ ବି ବହୁତ ପସନ୍ଦ। ବର୍ଷକୁ ଦୁଇଥର ୟା ତିନିଥର ହାର୍ଡଲି ଖାଇବାର୍ ଲାଗି ମିଲସି। ଯଦି ଇ ଭିଡ଼ିଓଟା ମୋର୍ ଭଲ୍ ଲାଗଲା, ତାହେଲେ please do like, share, comment and subscribe to my YouTube channel, which is Lisa Beauty Corner Sambalpur. Bye bye.